Good evening. ଆଉ ଇଟା ମୋର୍ ମା କାଣା କରୁଛେ? ଡ୍ରଇଂ କାଟୁଛେ, ଚିତ୍ର କାଟୁଛେ। ମୋର୍ ମାକେ ଆଜି ମୁଇଁ ଗୁଟେ କଥାଟେ ପଚରାମି ବୋଲି ଭାବୁଛେଁ, ସେ କାଣା ଉତ୍ତର ଦେବା ଯେ ଟିକେ ଶୁନମା। ଆକ୍ଚୁଆଲି ମୁଇଁ ଇଟା ପିନ୍ଧିଛେଁ 100 ଟଙ୍କିଆ ବୁଲାବାଲିକର୍ ଶାଢ଼ୀ, ନାଇଁ ଗା ମା? 100 ତ ନାଇଁ, ସେ ଯେ କହିଦଉଛେଁ। ବାକି ସେ ବୁଲେଇ ଆନସନ୍ ବାଲିକର୍ ଶାଢ଼ୀଟେ ଇଟା ପିନ୍ଧିଛେଁ। କମ୍, ତାର୍ ମାନେ ଡେଲି ୟୁଜ୍ର ଲାଗି ଶସ୍ତା, ସୁନ୍ଦର, ମଜବୁତ। 200-300 ଭିତରେ ପଡ଼ିଥିଲା, କେତେ ଗୁଟେ ଯେ ମୋର୍ ମନେ ନାଇଁନ। ଆରୁ ହେ 200 କି 300 ଦେଲେ ବି ଦିହି ଢାପୁଛେ କି ନି ରେ ମା? ଆରୁ ଯେନ୍ ଜେ ଟୁଆଁସ୍କେ ଘିନିଛେଁ, ହେ ଯେନ୍ 6200 ଦେଇଛେଁ, ହେ ଶାଢ଼ୀ ବି ଦିହି ଢାପୁଛେ କି ନି? ବଏଲେ କେନ୍ତା ଶାଢ଼ୀ ପିନ୍ଧବାର୍ କଥା, ଜହ ଦାମକିଆଟା କି କମ୍ ଦାମକିଆଟା? କମ୍ ଟାଇମ୍ର ଲାଗି କାହିଁ କାହିଁ ଯାଇଥିବୁ, କମ୍ ଟାଇମ୍ର ଲାଗି କିନି, ହେ ବାହାରକେ ଯିବାର ଲାଗି ଦାମକିଆଟା, ଆରୁ ଘରେ ପିନ୍ଧବାର୍ ଲାଗି ଶସ୍ତିଆଟା।